ହାଏ ଫ୍ରେଣ୍ଡସ୍, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଦେଖୁନ୍, ମୁଇଁ ବନେଇଥିଲି ଆଜିକା ଚିତଉ ପିଠା। ଆଉ ଚିତଉ ପିଠା ବହୁତ ହି ଭଲ୍ ଲାଗ୍ସି, ସମସ୍ତଙ୍କର ପସନ୍ଦ ବି। ତ ଇନେ ଚିତଉ ପିଠା ବନାବାର୍ ଲାଗି ମୁଇଁ ଇନେ ଗୋଟେ ଗିଲାସ ଅରୁଆ ଚାଉଳ ନେଇଥିଲି। ତାହାକେ ଭଲସେ ଧୋଇକିନା ମୁଇଁ 2-4 ଘଣ୍ଟା ହେଲା ବତୁରେଇ ଦେଇଥିଲି। ଅରୁଆ ଚାଉଳ କେ ଚାଲ ଗ୍ରାଇଣ୍ଡିଙ୍ଗ କର୍ମା ଇହାଚିନି। ଆଉ ଗୋଟେ ଗିଲାସ ଅରୁଆ ଚାଉଳ ଲାଗି ମୁଇଁ ଫାଲେ ନଡ଼ିଆ ନେଇଥିଲି। ତାହାକେ ଛୋଟ ଛୋଟ କିନା କାଟିକିନା ତା ଚୁପାକେ ମୁଇଁ ଅଲଗେଇ ଦେଇଥିଲି। ଦେଖ, ମୁଇଁ ଗ୍ରାଇଣ୍ଡିଙ୍ଗ କରିକିନା ଆନି ଆଇଲି। ପୁରା ଚିକନ କିନା ମୁଇଁ ବାଟିଛେ। ତାକେ ଭଲସେ ଟିକେ ଘାଣ୍ଟି ଦେମା। ଆଉ ମୁଇଁ ଇଟା ରାତିରେ ବାଟିଥିଲି, ତ ରାତିରେ ରଖିଦେମି ଆଉ ସକାଳୁ ମୁଇଁ ଚିତଉ ପିଠା ବନାମି। ଆଉ ଫ୍ରେଣ୍ଡସ୍, ମୋର୍ ରେସିପି ଯଦି ଭଲ୍ ଲାଗ୍ବା, ଲାଇକ୍ଟେ କରିବେ, ସବସ୍କ୍ରାଇବ୍ କରିବେ। ଦେଖ, ସକାଳୁ ମୁଇଁ ଏଥି ନୁନ୍ ଟିକେ ଦେଇଦେଲି ଆଉ ଭଲସେ ଘାଣ୍ଟି ଦେଲି। ତାପରେ ମୁଇଁ ଇନେ ତାୱାରେ ବନାମି। ଅଧା ଲୋକ୍ କଡ଼େଇରେ ବି ବନାସନ୍। ଦେଖ, ତାୱା ପୁରା ଗରମ ହେଇଥିଲା। ବିନା ତେଲରେ, ତେଲ ନାଇଁ ଦେଇ ଆଉ ସେନେ ମୁଇଁ ପିଠଉକେ ଦେଇଦେଲି। ଆଉ ଦେଖ, 2 ମିନିଟ୍ ପରେ କେତେ ବଢ଼ିଆ ସେ ପୁରା ଜାଲି ଜାଲି ହେଇଯାଇଛେ ଦେଖ। ଆଉ ବହୁତ ହି ସଫ୍ଟ ହେଇଛେ ପୁରା। ମୁଇଁ ଆଉ ଗୁଟେକେ କରିକିନା ଦେଖେଇ ଦଉଛେ। ଦେଖ, ଏଇଟା ବି ପୁରା ସଫ୍ଟ ହେଇଛେ ପୁରା। ଦେଖ, ମୋର୍ ସବୁ ଚିତଉ ପିଠା ଇନେ ହେଇଗଲା। ଆଉ ଚିତଉ ପିଠାକେ ନା ଗୋରସରେ ଖାଇଲେ ବହୁତ ଭଲ ଲାଗ୍ସି।